ପରିଚୟ ଟିକେ ଦେବେ। ମୋର୍ ନାଁ ମଣ୍ଟୁ ଭୁଏ, ମୁଇଁ ନବରାଜ ଗ୍ରାମ, ପଞ୍ଚାୟତ ଆଗଲପୁର, ଡିଷ୍ଟ୍ରିକ୍ଟ ବଲାଙ୍ଗୀର। ହଁ। ତ ଆପଣଙ୍କର ବାଇଗନ୍ କେତେ କରିଛନ୍? ବାଇଗନ୍ ଇଟା ହେଇଯିବା ଏକଡ଼େ ପାଖାପାଖି, ଏକଡ଼େ ହପ୍ତା ହେବା ବେଶୀ ସେ ବେଶୀ। ହପ୍ତା ବସ୍ 15 ଡିସମିଲ୍ ଅଛି। ହଁ, ଏକଡ଼େ ଭିତରେ। ଏକଡ଼େ। ତ ଆପଣଙ୍କର ଯେନ୍ ଚାଷ୍ କରୁଛନ୍, ଆପଣ ଆଗରୁ ୟୁରିଆ, ଡିଏପି, ପଟାସ ଦେଇକି ଚାଷ୍ କରୁଥିଲେ, ଯେନ୍ଟା କେମିକାଲ ପଦ୍ଧତିରେ କରୁଥିଲେ। ତ ଆପଣ କେମିକାଲ ପଦ୍ଧତିରେ କରୁଥିଲେ, କେନ୍ତା ହେଲା? ଆଉ ଆମର୍ ଏଗ୍ରୋରେ ଆସ୍ଲା ପରେ ଆମର୍ ଏଗ୍ରୋରୁ ଯେନ୍ ସାର ଭିଟାମିନ୍ଟା ଦିଆ ହେଇଛେ ଆପଣଙ୍କୁ, ସାର ଗୁଟେ, ଭିଟାମିନ୍ ଗୁଟେ, ତ ସେଟା କେନ୍ତା ହେଇଛେ? ଆଗରୁ ଯେନ୍ ଦଉଥିଲୁଁ, ଟିକେ ଗଛ୍ ଟିକେ ହେତେ ଜନା ନି ପଡୁଥାଇ ଇହାଦେ ତୁମରଟା ୟୁଜ୍ କଲା ବେଲେ ଟିକେ ବଲ୍ ଦେଇଛେ ବାଇଗନ୍ ବି ଆରୁ ଭଲ୍ ବାହାରୁଛେ ବି ଇହାଦେ। ତ ଆମେ ଯେନ୍ ସାର ଭିଟାମିନ୍ ଦଉଛୁଁ, ଏଟା ଆପଣଙ୍କର ଗୁଟେ ଦିଆହେଇଛେ କିଙ୍ଗମ୍ ସାର, ସୁପର ଶକ୍ତି ଏଲ୍। ସୁପର ଶକ୍ତି। ତ ଇଏ କାଣା ହଉଛେ, ଆପଣଙ୍କର ମାଟିକେ ବିଶୋଧନ କରୁଛେ, ଆରୁ ଆପଣଙ୍କର ରୋଗ ପ୍ରତିରୋଧକ ଶକ୍ତିଟା ଜନ୍ମଉଛେ ଗଛେ, ଆଉ ଯେନ୍ଟା କି ଆପଣ ରୋଗ ଫୋଗ ବି କଣ୍ଟ୍ରୋଲ କରୁଛେ, ଆରୁ ଉର୍ବରତା ଶକ୍ତି ବି ଆସୁଛେ। ତ ଆମେ ଯେନ୍ ଦଉଛୁଁ, ଆପଣଙ୍କର ମାଟି ବି ବିଶୋଧନ ହେଲା, ଆର୍ ଆପଣ ୟୁରିଆ ଡିଏପି ଯେନ୍ ଦଉଛନ୍, ସେଟା କମ୍ କରି ବି ଦଉଛନ୍। ତ ଯେନ୍ ଖର୍ଚ୍ଚଟି ବଞ୍ଚିଲା, ଆର୍ ଆପଣଙ୍କ ଇନକମ୍ ବଢ଼ଲା। ତ ଆପଣଙ୍କର ଯେନ୍ ତିନିଟା କାମ ହଉଛେ, ଯେନ୍ଟା କି ମାଟି ବିଶୋଧନ ହଉଛେ, ଆପଣଙ୍କର ୟୁରିଆ ଡିଏପି କମ୍ ବ୍ୟବହାର ହଉଛେ, କେମିକାଲରୁ ମୁକ୍ତ ହଉଛେ, ଆର୍ ଇନକମ୍ଟା ବି ବଢ଼ୁଛେ। ତ ଆପଣ ଇଟା ଦେଲା ପରେ ସକ୍ସେସ୍ ହେଇ ବାଗିର୍ ଲାଗୁଛେ। ଆଉ ଆପଣ ଆଗକେ କେନ୍ତା ଧାରଣା ଅଛି? ଆଗକେ ଇଟା ଦେମା ବୋଲିକରି ଧାରଣା ତ ଅଛି। ହଁ। କେନ୍ତା ତ ଆମେ ଇଟା କରିକରି ସକ୍ସେସ୍ ହେଇପାରମା। ସକ୍ସେସ୍ ହେଇପାରମା। ତ ଆପଣଙ୍କର ଆଗରୁ କେତେ ବାହାରୁଥିଲା? ଆଗରୁ ହେନ୍ତା ବାହାରୁଥିଲା 30-40ଟା, ଇହାଦେ ଔଷଧ ଦେଲା ପରେ ଇ ବୁଲ ତୁଲିଛୁଁ, 70ଟା ତୁଲିଛୁଁ। ଆଜ୍ଞା। ଆଉ ଆମର ଆଗକେ ବି ବଢ଼ାବାର ଆଗକେ ବି ବଢ଼ାବାର ଆଶା ଅଛି। ତ ଠିକ୍ ଅଛି।